କାଲିଟା ପଡ଼ି ଯା ଆପଣ। ତତେ ଡାକି ଯାଉଥିଲି ବୋ ମୁଇଁ। ଆରେ ସକାଲୁ ମୁଇଁ ବି, ମୋର୍ ମା 5 ବଜେ ମତେ ଉଠେଇ ଦେଲାନ। ନା ବୋ, 6 ବଜେ କି ସ୍କୁଲ ଯିସି କେଁ ବୋ, କହ ତ? ନା କରେ, ମତେ ସ୍କୁଲ ଗଲେ ମତେ ଝାଡ଼ା ଲାଗ୍ସି ବୋ। ମତେ ବି ହଗା ଲାଗ୍ସି ବୋ। କାଁ କର୍ମା, ଯୋଉ ଯିମା ଚାଲ୍। ଚଲ୍ ଯିମା। ଚଲ୍ ବୋ, କେତେ ର ରେ, ମୁଇଁ ଦେଇ ଦେସି ର, କୁକୁର ଢୁକି ଯାସି ଆମର୍ ଘରକେ। ଠେପୁ ବି ଯିବା ସ୍କୁଲ। କେନ ଶୁଇଥିଲୁ ବୋ? ଠିନ୍ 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 ଘଣ୍ଟି ବାଜଲାନ। ହାୟ, ସୁଟୁ। ଲୁକି ଲୁକି ଆଇବୁ ମୋର୍ ଧନ। ଆଉ ଚଲ୍, ସ୍କୁଲ ଯିମା। ନା ରେ, କାଣି କୁଣାଟା କାଏଁ ରେ ଚଷମା ପିନ୍ଧିଛୁ ଯେ? ହାୟ ରେ, ମୁଇଁ କାହିଁ କାଣି ହେତି ଯେ? ଇ ଖରା ଥି ଲାଗି ଚଷମା କେ ପିନ୍ଧିଦେଇଛେ, ମୋର୍ ଆଁଖ୍ ଖରାପ ହେଇଗଲେ। ଆଗୁ, ତୁଇ ଷ୍ଟାଇଲ। ତୁଇ ଜାନଛୁ, ଆମର୍ ସ୍କୁଲର ମୁଇଁ ବିୟୁଟି କୁଇନ୍ ଏ। ଆଉ ଆମର୍ ହାଇ ସ୍କୁଲର ସବୁ ପିଲା ମୋର୍ ଲାଇନ୍ ମାରସନ୍ ମତେ। ଓଃ, ହଁ ରେ, ହଁ। ସୁନ୍ଦରୀରେ ତ ଅଛୁ ତୁଇ ଯେ। ଆଉ ଯେ ଶୁନ୍ ତ, କାଁ ହେଲା? ମୁଇଁ ଦେଖିଲି ତୁଇ ମୋର୍ ବୟଫ୍ରେଣ୍ଡ କେ ଲାଇନ୍ ମାରୁଛୁ। ହେ ରେ, ମୁଇଁ ହେତାକେ ନି ଦେଖୁଥି, ପଛରଟାକେ ଦେଖୁଥିଲି ରେ। ଆରେ, ମତେ କହୁଥିଲା ତ ଆଉ ଲାଇନ୍ ମାରୁଥିଲୁ। ହେ ରେ। ଦେଖ, କହି ଦଉଛେ, ଆଇନ୍ଦା ମୋର୍ ବୟଫ୍ରେଣ୍ଡ କେ ନଜର ବି ନି ମିଲାବୁ, ବୁଝିଲୁ? ନହେଲେ ତୁଇ ତ ହେନ୍ତା ଭାବସୁ ରେ। ମୁଇଁ ତ ପଛରଟାକେ ଦେଖୁଥିଲି ରେ। ତୋର୍ ବେଗ୍ କାହିଁ ଗଲା ବୋ? ଘରେ କା। ଘରେ କା? ହଁ। ଏ ସ୍କୁଲରେ ପ୍ରେଜେଣ୍ଟ ପକାବା ବୁଝିଲୁ, ଖେଲି ଭାବ ଜଣା ପଡଲାନ। ଏଥିଲେ ତ ଝୁଲାମ ନି ଆନି। ହଁ, ଚଲ୍, ଚଲ୍, ଚଲ୍। ଚଲ୍, ଚଲ୍, ଚଲ୍। ଚଲ୍। ଇ ଦେଖ, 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 ଦେଖ। ଆଜ୍ ତୋର୍ ବୟଫ୍ରେଣ୍ଡ ଆସୁଛି ଦେଖ। ମା, ହଁ ତ, ଶୁନ୍ ତ, ଦେଖ, ତୁମର ବାଲ୍ ବୁଟି ଠିକ୍ ଅଛେ ତ? ହାଇ ରେ, ଠିକ୍ ଅଛି। ରହ ଟିକେ ଉନ୍ହି। ହଁ। ଠିକ୍ ଅଛି ରେ, ଠିକ୍ ଅଛି। ଚଲ୍, ଯାଉଛେ। ହ୍ୟାଲୋ ସାଙ୍ଗମାନେ, ନୂଆ ଗାଡ଼ି ଚଲାବାର୍ ଲାଗି ଚାହୁଁଛ କେଁ? କି ଆପଲ୍ ସିରିଜ୍ ୱାଚ୍, କି S23 ultra? ଆଉ ଇ ସବୁ ପସିବଲ୍ ହେଇପାରବା ଓନ୍ଲି ଗୁଟେ ହିଁ ପ୍ଲାଟଫର୍ମ ଏ, ଯେନ୍ଟା କି 1xBet। ଆଉ 1xBet ସବୁନୁ ଓଲ୍ଡ ଆଉ ନମ୍ବର 1 ପ୍ରେଡିକ୍ସନ ପ୍ଲାଟଫର୍ମ ଏ। ଆଉ ଇନେ ଟିମ୍ A ଆଉ ଟିମ୍ B ର ପ୍ରେଡିକ୍ସନ ବି କରିପାରମା। ଆଉ ତମେ ମାନେ ଜାଣିଥିବ, ଏବେ IPL series start ହେଇଗଲାନ, ତ ଇନେ ଆମେ ଟିମ୍ A ଆଉ ଟିମ୍ B ଯେନ୍ଥିଲେ ବି ଆମେ ବେଟ୍ ଲଗେଇ ପାରମା। ଆଉ ଯେନ୍ ଡେସ୍କ୍ରିପସନ ରେ ମୋର୍ ଲିଙ୍କ ଦିଆ ହେଇଛେ, ଡାଉନଲୋଡ କରବ, ଆଉ ମୋର୍ ପ୍ରୋମୋ କୋଡ୍ ୟୁଜ୍ କରବ ବେଲେ ତମକେ 43,000 ଟଙ୍କାର ବୋନସ୍ ମିଲିଯିବା। ତ ସାଙ୍ଗମାନେ, ଡେରି କାହିଁ କରଲ? ଯାଅ, ଡାଉନଲୋଡ କର ଆଉ ଖେଲ ଆଉ ଜିତ। ପି, ପି, ହାଦେ ବେ, ତୋର ଗାର୍ଲଫ୍ରେଣ୍ଡ। ତୋରଟା ବି ହାଦେ ବେ। ରେ, ଏ ମୋରଟା ବି ଅଛେ ରେ। ଚାଲ୍, ଚାଲ୍, ଚାଲ୍। ଏ ମୁଇଁ ରେ। ଡୋଲା ଡୋଲା ଭଲ୍ ପାଉଛେଁ। ଆଇଛୁ କି ନି? ଆଇଛେ। ପାଏନ୍ ବୋତଲ। ଆଇଛେ, ତେ ମାଂସ କହିକି ଆଇଥିଲି। ହଁ, ହଁ। ମୁଇଁ ତୋର୍ ଲାଗି ବି ଦେଇ ଦେଇଛେଁ ପାନି ବୋତଲ। ଆଉ ଟିଫିନ ଆଇଛ କି ନି? ଆଇଛେ ରେ, ସବୁ ଆଇଛେ। ଖାଏମା। ଆଇନ ଦେଇଛ। କେନ୍ଟା? କୁରକୁରି? କାଁ ହେଲା? ଏ, ତୁଇ ଯା। ଏ, ତୁଇ ଯା, ଆମର୍ ଜାଗା ଆବରି ଥିବୁ। ଆଗାଡ଼ଟା। ଭାଗଲା, ଏଖେନ୍ ମଜା ପଲାଲା। ଇହାଦେ ଆରାମ ସେ ପୁରା ବୁଲିକି କରି ଯିମା। ଯିମା। ଡୋଲା ଡୋଲା ଭଲ୍ ପାଉଛେଁ। ଏତ୍କି ବେଲେ ତ ଗୁଟେ ବି ଛୁଆ ଦେଖା ନାଇନ। ହେଁ? କାଁ ହେଇଗଲେ ମାନେ ସବୁ? ଖରା ଦିନ ଆଏ ବୋଲି 6 ବଜେ ଆମେ ଏଇ କଲୁ, ସକାଲ ପଢ଼ା କଲୁ, ହେଁ? କେତେ ଟାଇମ୍ ଦେଖିଲେ ନେବ? 7 ବାଜିଗଲାନ, ଏତ୍କି ବେଲେ ତ ଗୁଟେ ଦେଖା ନାଇନ। କାଁ ହେଇଗଲେ ବୋ? ଦେଖା, ଇନ୍ତାଟେ ଛୁଆମାନେ ପାଠ ପଢ଼ବେ କାଁ ହୋ? ହେଁ? ଯାହା ଇଟା ମା ବୁଆର ପୁରା ଅନ୍ନ ଧନ କରୁଛନ୍। ଆଉ ଏଥି ଆଗ୍କେ କେନ ବଢ଼ବେ? ଆଉ ଆମକେ ଚାକିରି ଦରକାର ବୋଲେ, ପାଠଟା ପଢ଼ଲେ ସିନା ଚାକିରିଟା ମିଲବା। ଆର୍ ନାଇଁ ପଢ଼ଲେ କେନୁ ମିଲବା? କେନ୍ ସରକାର ଚାକିରି ଦେବା? ଏନ୍ତା 7-8 ବଜେ ଆଇବେ ପଢ଼ି ବେଲେ, ତୁଇ ଯାହା ପାଠ ପଢ଼ାମୁ ଆମେ। ଏ, ଶୁନ୍ ତ। କହ ତ। ମତେ ଟିକେ ସେ ଜାମିତ୍ରୀ କାଟିଦେବୁ? କାଟିଦେବି ଯେ, କାଣା କାଟି କହିଛନ୍? ସେ କାଁ ଭୁଜ, ନେତର ଭୁଜ କାଟବାର୍ କେ କହିଛନ୍। ଓହୋ, ହଁ, ତେନେ କାଟିଦେବି। ହଁ। ହଁ ଯେ, ଶୁନ୍ ତ। ହଁ। ସେ ଯେନ୍ ସାଇନ୍ସ ମ୍ୟାଡମ୍ ଯେନ୍ ଅଛନ୍ କି ନି? ହଁ, ହଁ। ଲମ୍ବା ଲମ୍ବା ବାଲ୍ ଅଛି ଯେ। ହଁ। ହେ ମ୍ୟାଡମ୍ କହିଛନ୍ ଯେ ଖାଦ୍ୟ ନଲି ଆଉ ଗୁହୁ ନଲି ବନାବ କହିକିରି। ଗୁହୁ ନଲି? ହଁ। ତୁଇ ଖାଦ୍ୟ ନଲି ବନାବୁ, ମୁଇଁ ଗୁହୁ ନଲି ବନାମି, ହେଲା? ହଁ, ତେନେ ଯେ, ହଁ। ଆଉ ଗୁଟେ ବନେ କହିଛନ୍, କଲଜା ବନେ କହିଛନ୍। ହେଟା ତ ମୁଇଁ ବନେଇ ଦେମି। ଶୁନ୍ ନ, ହଁ। ମୁଇଁ ସେନ୍ତା ବନଉଥିଲି ଗା, ବେଲେ ନି ବନଲା। ଶୁନ୍, ମୁଇଁ ତତେ ସୁଟା କଲି କି ମୁଇଁ ଟିଙ୍କୁକେ ବନେ କହ। ନା, ମୁଇଁ ବନେଇ ଦେମି ଗା, ତୁଇ ଚିନ୍ତା ନାଇଁ କରବୁ, ମୁଇଁ ଥିଲେ। ହଁ, ତେନେ ବନେଇ ଦେବୁ। ହଁ। ଆଉ ଗୁଟେ କଥା କହେବି? କାଣା? ସେ ଯେନ୍ ମାଷ୍ଟର, ହିନ୍ଦୀ ମାଷ୍ଟର ଅଛେ କି ନି, ସେ ଠାଠଲୋ ମୁଡ଼ା, ହଁ। ତାର୍ ବାଲ୍ ସବୁ ଝଡ଼ି ଯାଇଛେ। ହଁ। ହେ ମାଷ୍ଟର ମତେ ଲାଇନ୍ ମାରସି ବୋ। କାଣା? ଲାଇନ୍ ମାରୁଛେ? ଆଉ? ଦେଖବୁ, ଚାଲ୍ ଖାଲି ସ୍କୁଲକେ, ଯଦି ବାଢୁକ୍ ଯଦି ନାଇଁ ଦେଲି ମାଷ୍ଟରକେ ବେଲେ। ମୁଇଁ ଦେଖିଛେ ବାଢୁକ୍। ଚାଲ୍। ସେ ଯେନ୍ ହଲ ଘରର୍ ଗୁଡ଼ା ଅଛେ କି ନି? ହଁ। ହେ ଗୁଡ଼ା ନେ ହେ ଗଛ୍ ଥି ଲାଗିଛେ। ଚାଲ୍ ଯିମା, ଚାଲ୍। ଯିମା ତ। ହଁ। ଚାଲ୍ ତେନେ। ଯିମା। ପ୍ରେମ, ପ୍ରେମ, ଦେଖ ତ ମତେ ପ୍ରେମ ହେଇଗଲା ରେ, ପ୍ରେମ ହେଇଗଲା। ଯେଭେ ବି ଟାସ୍କ ଦେବୁ, କେଭେ କରି କରି ନାଇଁ ଆନନ୍, ହେଁ? ଆଉ ଆଇବେ କହେବେ, ଆଜ୍ ମୋର୍ ପେଟ୍ ଚିଆଲା, କାଏଲ୍ ମୁଡ୍ ଦୁଖାଲା, କାଏଲ୍ ଗୋଡ଼୍ ଦୁଖାଲା, ଏନ୍ତା ବାହାନା ମାରି କରି ମତେ ଫାଙ୍କି ଦେସନ୍। ମତେ ଜାନିଛନ୍, ଇଟା ଗୁଟେ ଲଲ୍ଲୁ ସାର୍ ବୋଲି ଜାନିଛନ୍, ହେଁ? କାଣା କର୍ମି ମୁଇଁ କହ, କିଛି କହି ନାଇଁ ପାରଲି କି କିଛି ସହି ନାଇଁ ପାରଲି। ଛୁଆମାନେ ଅଲଗା, କାଣା କହେବୁ, ପିଟଲୁ ବୋଇଲେ ଫେର୍ ଜେଲ୍ ଏ। ପିଟି ନାଇଁ ପାରୁ କି ଗାଲି ଦେଇ ନାଇଁ ପାରଲୁ, ଗାଲି ଦେଲେ ଯାକର୍ ମା ବାପା କହିଦେବେ। ଟ୍ରାନ୍ସଫର। ଶୁନ୍ ତ ବୋ। ହଁ। ଦେଖ ତ, ହେ ଇତିହାସ ମାଷ୍ଟର ମତେ କହେସି କି ଆକବର ବାରବର କେଭେ ଜନମ ହେଇଛନ୍? ଆକବର ବାରବରର କଥା ଲାଗ୍ସି। ଦେଖ ତ, ମୁଇଁ ଯେ ମୁଇଁ କେଭେ ଜନମ ହେଇଛେ ଯେ ନି ଜାନି, ଆଉ ସେ ହେନ୍ତା ପଚରାସି ମତେ। ଏ କହେତୁ କିନି ତାକେ? ଆଜ୍ଞା ହେଙ୍ଗ୍ରା ଜନମ ହେଲେ ବେଲେ ମୁଇଁ ଜନମ ନି ହେଇଥିଲି କହେତୁ କିନି? କହେଲି ହେ ତାକେ। ହେମାନେ କେଭେ ଜନମ ହେଇଥିଲେ ଯେ ତ ମୁଇଁ ଜନମ ହିଁ ନି ହେଇଥି କହେଲି। ହଁ ଯେ ଶୁନ୍ ତ ବୋ, ସେ ହିନ୍ଦୀ ମାଷ୍ଟର ନାଇଁ ନ କେଁ? ହେ ମତେ ଏନ୍ତା କରି ଆଁଖ୍ ମାରସି ବୋ। ହେ ମେ ଟାଟଲୁ ମୁଡ଼ିଆ? ହଁ। ର, ଆଜ୍ ତାକେ ନା, ଆଜ୍ ପୁରା ଆମ୍ ଥି ତାର୍ ଟାଟଲୁ ମୁଡ଼ି ଖବଡ଼େଇ ଦେବ, କଥା କଥା। ହଁ, ପୁରା ଆମ୍ ବିଦରି ଯିବା ଲେ। ପୁରା କଞ୍ଚା ଆମ୍ ଥି ଖବଡ଼ାବି ତାକେ ଆଜ୍। ଆଉ କୁଇଲି ତାର୍ ଶଶୁର ଘରକେ ବତେଇ ଦେବା। ପୁରା ବତେଇ ଦେବା, ଏନ୍ତା ପିଚକେଇ ଦେମା। ବୁଝିଲୁ? ଚଲ୍ ଯୋ, ଆଜ୍ ଟାଟଲୁ ମୁଡ଼ିଆ ମୁଡ୍ ଫଟାମା। Good morning, sir. Good morning, sir. ନା ବୋ, ଇଟା ତୁମର ଟାଇମ୍ ହେ? ହେଁ? 6 ବଜେ ନି ସ୍କୁଲ ଖୁଲୁଛେ, ତୁମେ 8 ବଜେ ସିଧା ସ୍କୁଲକେ ଆଉଛ। ଏଥି ତୁମେ କାନ୍ ପାଠଟା ପଢ଼ବ? ଆଉ ଆସୁନ୍ ସାର୍, ଜୁହାର ଆଜ୍ଞା ବୋଲସନ୍ କି ନମସ୍କାର ଆଜ୍ଞା ବୋଲସନ୍, ଗୁଡ୍ ମର୍ଣ୍ଣିଂ, ୱାଗୋ, ଇଂଲିଶ। ଲେଟ୍ ହେଇଗଲା, ଆମେ ଚାଲି ଚାଲି ଆଉଥିଲୁ, ଆମର୍ ଘରଟା ତ ହେତେ ଦୂର ଅଛେ। ଆଉ 6 ବଜେକୁ ଆଇବ କହେସ, ଆମେ ଯେ ଉଠି ନି ପାରୁଁ। ଆଉ ହେନ୍ତା ହିଁ ମୋର୍ ଘଡ଼ିଟା, ଇଟା ଟାଇମ୍ ସେଟ୍ ବିଗଡ଼ି ଯାଇଛେ ବେଲେ, ମୁଇଁ ଟିକେ ଯାଅ ଥାବ୍ ନି ପାଏ। ମୋର୍ ମା ଇଟଲି ବନଉଥିଲା ବେଲେ ଖାଇ କରି ଯିବୁ ବୋଲେ ଆଜ୍ଞା, ନା ହେଲେ ଆସଲେ ବାଟେ ମରି ମୁରା ଯାଇଥିଲେ। ତେ ସକାଲୁ ସକାଲୁ ଏଟା ଖାଇଲେ ମରିଯିବୁ? ହେଁ? ଆଉ ତୋ ଡ୍ରେସ୍ ଯେ ରେ? ଡ୍ରେସ୍ କାଁ କଲୁ? ୟୁନିଫର୍ମ ଦରକାର ରେ। ଆଜ୍ଞା, ମୋର୍ କୁର୍ତ୍ତାଟା ନା ମୋର୍ ମା କାଚି କରି ଶୁଖେଇ ଦେଇଥିଲା। ବେଲେ ମୁଇଁ ମୋର୍ ନାନୀର କଲେଜ ଡ୍ରେସ୍‌କେ ପିନ୍ଧି କରି ପଲେଇ ଆଇଲି। ହଁ ଗୋ, ଠିକ୍ କଲି ନା? ହଁ, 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 ହେତି ଲଟକି ଯା। ଲଟକି ଯା ତୁଇ, ବୁଝିଲୁ? ଆଉ ପାଠ ପଢ଼ି ଆଉଛ, କାହିଁ ଆଉଛ, ଇ କି ଯେ? ହଉ ଚଲ, ସ୍କୁଲ ଚଲ, ଜଲଦି ଚଲ, ପଢ଼ାବି ଆଜ୍। ଆଜ୍ ପୁରା ହିନ୍ଦୀର ସବୁ ପୁରା ଟିକେ ଅଛେ, ଆଜ୍ ପୁରା ମତେ କହେବ। ହେଲା, ଯେନ୍ ପ୍ରଶ୍ନ ପଚାରମି, କ୍ୱେଶ୍ଚନ ମାନେ କହେତେ ଯିବ। ଓହରେ ହିନ୍ଦୀ ମାଷ୍ଟର, ଟାଟଲ ମୁଡ଼ା, ପାଠ ପଢ଼ଉছি, କ୍ୱେଶ୍ଚନ। ଯାਓ, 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 ନାହେଲେ ରାଗବା ରେ। ଯାଉ। ଚାଲ, ଏ, ଚାଲ। ସ୍କୁଲର ଘଣ୍ଟି ବାଜିଗଲେ ରେ, ବାଜିଗଲେ ରେ, ନତରାକେ ଆକୁ କଲେ କଲେ। ଶୁନ୍, ନତରା ନୁ ମୁଇଁ ଥିମି। ତୁଇ କଲେ କଲେ ଆଇବୁ। ହଁ, ତେନେ। ହେଁ? ହଁ। ମୁଇଁ ଇ ବାଟୁ ଯାଉଛେ, ତୁଇ ସେ ବାଟୁ ଯିବୁ। ହଁ, ଠିକ୍ ଅଛି। ଲେକିନ୍ ଆଇବୁ ଦେଖ, ହେଲା? ହଇ ବୋ, ଯିବି। ଦେଖା, ମୁଇଁ ନତରା ଡାକିଥିମି, ତୁଇ ଆଇବୁ। ନତରା କେ? ନତରା ନେ। ହଁ, ଠିକ୍ ଅଛି। ସ୍କୁଲର ଘଣ୍ଟି ବାଜିଗଲେ, ବାଜି। ଜଲଦି ଆସ୍ମା। ଠିକ୍ ଅଛି, ଠିକ୍ ଅଛି। ଲୁକି କରି ଯିବ ଗୋ। ଦେଖି ପକାବା ନାହେଲେ ସେ ଠାକଡ଼ି। ତୁଇ ଆଇବୁ କଲେ କଲେ, ମୁଇଁ ଡାକିଥିମି। କାହିଁ ଗଲେ ଗା, ଗୁଟେ ଛୁଆ ସ୍କୁଲେ ନାଇଁ ନ। 8 ବଜେ ଆଇଲେ ଗୁଟେ ଯେନ୍ତା ଘଣ୍ଟି ବାଜେ ନା ବାଜେ ଉଡ଼ାନ। କାଁ ଛୁଟି ଛୁଟା ହେଇଗଲା ବୋଲି ଭାବିଲେ କି କେନ୍ତା ବୋଲଛେଁ? ହେଁ? ମୋର୍ ଏଖିନି ହିନ୍ଦୀ ପିରିୟଡ଼ଟା ଅଛି। ସବୁ ପ୍ରଶ୍ନ ପଚାରିମି ଏଖିନି ବୁଲୁଥିଲି। ବୋଲେ ଲୁକି ନାଇଁ ଦେଇ ତ? ନାଇଁ। ମତେ କିଛି ଗୁଟେ କରି ଲାଗ୍ବା। ଏମାନେ ହେ ଦି ଯାଏସନ୍। ଖାଇ ଛୁଟି ଗଲା ବେଲେ। ମତେ ଟିକେ ଦେଖିଲା ମାନେ ଗଲେ କାହିଁ? ଏ ଶୁନ୍ ତ ରେ। କହ ରେ। ଗୁଟେ କଥାଟେ କହେମି କାଁ ରେ? କାଁ କଥା ରେ, କେତେ ଲଜେଇ ହେସୁ ଯେ? ଲାଜ୍ ଲାଗ୍ସି ରେ। ବୁଆ ଗୋ ତୋର୍ ଲାଜ୍। କହ। ମୋର୍ ଲିଙ୍କୁ ନା, ମତେ ନତରାକେ ଭେଟେଇ ଡାକିଛେ ରେ। ବୁଆ ଗୋ, ଭେଟେଇ ଡାକିଛେ, କଲ୍ ମେରେ ପକଉଛେ। ମୋର୍ ବୟଫ୍ରେଣ୍ଡ ବି ଡାକିଛେ ରେ, ଟିଙ୍କର। ଆଉ ମଲମଲି କେ। ବୁଆ ଗୋ। ଚଲ୍ ରେ। କାଁ କରୁଥିସ ଏତ୍କି ବେଲ୍ ତକ୍? ଆଲି ଗୋ। ଆସୁଥିଲୁ। ଜାନୁଛ ଟାଇମ୍ ହେବା ବୋଲି ଫେରି ତୁମେ ହେତି ହେନ୍ତା କରବ ବୋଲେ ହେବା? କାଁ କରୁଥିସ ରେ? କସର ନବ ଟିକେ। କାଣା ଆନିଛୁ? ତୁଇ କହିଥିଲୁ ବୋ ଆନବି କହିକିରି ଆଉ। ଭାଗ ବୋ, ତୁଇ କହିଥିଲୁ ଆଇନ୍ ଦେବି କହିକିରି ଆଉ। ମୁଇଁ ଆନିଛେ, ମୁଇଁ ତୋତେ ନାଇଁ ଦିଏନ ଗଲା ବେଲେ। ନିଗମ। ଯେ ଆନ୍ ରେ। ଆରେ ତୁଇ ଏନ୍ତା କରଛୁ କାରେ, ଘରକେ ନେବୁ ତୁଇ ଛାଡ଼ କା, ମୁଇଁ ଆଉ ନା ଆସେ ଏନ୍ତା। ଦେଖ ତ, ଆମେ ସେ ମାଷ୍ଟରକେ ଚକମା ଦେଇକରି ନେ କେଁ, କେନ୍ତା ପଲେଇ ଆଇଛୁଁ ଯେ। ଆଜ୍ ତୋର୍ ଲାଗି ମୁଇଁ ସ୍ପ୍ରାଇଟ୍ ଟିକେ ବଚେଇ ଦେଇଛେଁ। ମୁଇଁ ତମର୍ ଲାଗି ମୁଡ଼କୁଡ଼ୁ ଆନି ଦେଇଛେଁ। ମୁଡ଼କୁଡ଼ୁ ଆନିଛୁ? ହଁ। ଆମେ ବି ଶୁନ୍ ନ, ପୁରା ନେ କେଁ ଏଥର ହେନ୍ତା ସ୍କୁଲ ଭିତରେ ଆମେ ତୋରା ଆଡ଼େ ବସମା ହେଲା ଦୁହେ ଏକଲା। ହଁ, ନା ବସବ କେଁ? ବସ। ସ୍କୁଲର ଘଣ୍ଟି ବାଜି ଗଲେ ତୁମେ ନଏତରାକେ ପଲେଇ ଆଉଛ, ସେଟା ଫେର୍ କଲେ କଲେ? ମୁଇଁ ଜାନି ନାଇଁ ପାରଲି। ଆଜ୍ କା ଯାଇକରି ତୁମର ମା ବୁଆକେ କଥାଟା ମୁଇଁ କହୁଛେଁ। ନି କହ, ନି କହ। ନାଇଁ ଆଜ୍ଞା, ନାଇଁ କହବ ଆଜ୍ଞା, ନାଇଁ କହବ। ନି କହବ ଆଜ୍ଞା। ନାଇଁ କହେ? ନି କହବ ଆଜ୍ଞା, କହିଦେବ ବେଲେ ଆମର୍ ଘରର୍ ଲୋକ୍ ଖେଦି ଦେବେ। ତୁମେ ଜାଣା ବୋଲବ ହେଟା କରମୁ ଆମେ। କରବ ତ? ହଁ। ଠିକ୍ ଅଛେ, ମୋର୍ ଗୁଟେ ସର୍ତ। କହ। ତମେ ସବୁଦିନେ 6 ବଜେ ସ୍କୁଲକେ ପଢି ଆଇବ କି ନାଇଁ? ହଁ ଆଜ୍ଞା। ଆଇବ? ହଁ। ମୁଇଁ ଯେନ୍ ଟାସ୍କ ଦେମି କରବ କି ନାଇଁ? ହଁ, କରମୁ। କରବ ତ? ହଁ। ଆଉ ଗୁଟେ କଥା, ପିଲା ପିଲା ଆଉ ଟୁକେଲ ଟୁକେଲ ସାଙ୍ଗ ହେବାର କଥା। ହଁ ଆଜ୍ଞା। ଏ, ଆଇଟାନୁ କଟି। ଏ ଟିଙ୍କୁ, ଏ ଟିଙ୍କୁ, ଆଇଟାନୁ ତୋର୍ ମୋର୍ କଟି। ମୁଇଁ ଆଇଟାନୁ ପାଠ ପଢବି, ଜାନଲୁ? ଏ ପିଙ୍କୁ, ଆଇଟାନୁ ତୋର୍ ମୋର୍ ହେଲେ କଟି ରେ। ଆଉର୍ ଗୁଟେ କଥା, ଆଉର୍ ଦିନେ ଯଦି କେଭେ ତମେ ନଏତରାତି ଭେଟ୍ ପଡ଼ଲ, କିବା ଆଇଲ, କିବା ସ୍କୁଲର ଘଣ୍ଟି ବାଜଲା ଯଦି ପଲାଲ, ସେଦିନେ ତମକେ ପୁରା ସ୍କୁଲନୁ ପୁରା ଭଗେଇ ଦେବି, ତୋର୍ ମା ବୁଆକେ କହିକରି। ବୁଝିପାରଲ? ଆଜ୍ଞା। ହେଲା? ଆଜଠାନୁ ଭଲସେ ପାଠ ସାଠ ପଢବ ତ? ହଁ। ବଡ଼ ମନୁଷ ହବ ତ? ବଡ଼ ମନୁଷ ହେମୁ। ଆଗକେ ବଢବ ତ? ହଁ। ଦେଖମି, ଲଲ୍ଲୁ ହିନ୍ଦୀ ମାଷ୍ଟରର ନାଁ ତମେ କେନ୍ତା ରଖୁଛ?